ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ସାଇରାମ। ବଡ଼ମାନଙ୍କୁ ମୋର୍ ନମସ୍କାର, ସାନମାନଙ୍କୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବାର। ମୁଇଁ ଅଞ୍ଜନା ସ୍ୱାଗତ କରୁଛେ ଆମର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗ୍। ଫ୍ରେଣ୍ଡସ୍ ମାନେ, କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ବହୁତ ହି ଭଲରେ ଥିବେ। ମୁଇଁ ବି ବହୁତ ହି ଭଲରେ ଅଛେ। ବହୁତ ହି ଭଲ। ଏନ୍ତେ ନ ମୋର୍ ଦେହ ଟିକେ ଭଲ୍ ନାଇଁ ରହେବାର୍, ଥଣ୍ଡା ଧରି ଦଉଛେ, ଆଉ ସେଥିର୍ଲାଗି ବୋଲିକରି ଇଟା ଭିଡ଼ିଓ କେତେ ଦିନ ହେଲା ନାଇଁ ଛାଡୁଥାଇ। ତ ଇଟା ଆମେ ବାହାରୁଛୁ ଗୁଟେ କାମରେ, NAC market, Koelnagar, net parlour ଯାଉଛୁ, କିଛି କାମ୍ ଅଛେ ତ ସେଥିର୍ଲାଗି। ତ ଇଟା ରେଡ଼ି ହଉଛୁଁ ଯିବାର୍ ଲାଗି। ତ ଚାଲୁନ୍ ଫିର୍ ଯିମା। ମୁଇଁ କେନିକେ ଯାଉଛେଁ ତ କହି ସାରିଲିନ ଆପଣମାନଙ୍କୁ। ତ ଚାଲୁନ୍ ଫିର୍ ଯିମା ଆଉ NAC market. ତ ଫ୍ରେଣ୍ଡସ୍ ମାନେ, ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ କରି ଅଛନ୍, ତାହାକୁ ବହୁତ ବହୁତ ୱେଲକମ୍। ଯେନ୍ମାନେ ଆଗରୁ ଯୁଡ଼ିଛନ୍, ତାହାକୁ ବହୁତ ବହୁତ thank you. ତ ଫ୍ରେଣ୍ଡସ୍ ମାନେ, ମତେ ଟିକେ ସପୋର୍ଟ କରୁନ୍, ଆଉ ଟିକେ ସପୋର୍ଟ କରୁନ୍ ମତେ, ଯେନ୍ତା ଆଗକେ ମୁଇଁ ଯିମି। ତ ତାର୍ପରେ ଇଟା ଦେଖୁନ୍, ଆମେ ପହଞ୍ଚି ଆସ୍ଲୁ ଇଟା କୋଏଲନଗର। ତ ଦେଖିକରି ଜାନି ପାରୁଥିବେ, ରାସ୍ତା ପାର୍ ହେଲେ ଇଟା NAC market. ତ ଆମେ ଇଟା ରାସ୍ତା ପାର୍ କରବାର୍ ଲାଗି, ଆମର୍ ଘରୁ ଇଟା ପାଖେ ଅଛେ, ତ ଦୁଇ ମା ପୁଅ ଆମେ ଇଟା ଚାଲି ଚାଲି ଯାଇଛୁ। ଦେଖୁନ୍, ଇଟା ରାସ୍ତା ପାର୍ କରୁଛୁଁ। ଯେନ୍ମାନେ ବି ଥିବେ କୋଏଲନଗରର, ରାଉରକେଲା କୋଏଲନଗରର, ତ ଜାନି ପାରୁଥିବେ। ତ ଫ୍ରେଣ୍ଡସ୍ ମାନେ, ଭିଡ଼ିଓକେ କଣ୍ଟିନ୍ୟୁ କରବେ, ଆଉ ଭଲ୍ ଲାଗଲେ ଲାଇକ୍ ଗୁଟେ ଗୁଟେ ନିଶ୍ଚୟ କରବେ, ଠିକ୍ ଅଛେ? ତ କାଁ କର୍ମା, ଲଗାତାର ଭିଡ଼ିଓ ତ ଦେଇ ନାଇଁ ପାରୁଛେ, ହେଲେ ବି ଲଗାତାର ଦେବାର୍ ଲାଗି କୋସିସ୍ କର୍ମି। ତ ଆପଣମାନେ ମତେ ଟିକେ ଭଲ୍ ପାଇବାର୍ ଦଉନ୍, ଆପଣମାନଙ୍କର ସପୋର୍ଟ ମତେ ଦରକାର୍ ଅଛେ। ତ ଦେଖୁନ୍, ଏଟା କୋଏଲନଗରର ମାର୍କେଟ, ଆଉ ଏଟା ଗୁଟେ ପୂଜା ଦୁକାନ ଅଛେ ବଡ଼ଟା। ତ ଆମେ ଏଟା ସେ ନେଟ୍ ପାର୍ଲରକେ ଯାଉଛୁଁ, ଯେନ କି ଆମର୍ କାମ୍ ଅଛେ। ତ ଆଉ ଦିନେ ବି ଆସିଥିଲୁ, ତ ହେଲେ ସେଦିନ ଭିଡ଼ିଓ ମୁଇଁ ନାଇଁ କରି। ତ ଆଜିର୍ ଭାବଲି ଚାଲ, ବହୁତ ଦିନ ହେଲାନ ଭିଡ଼ିଓ କିଛି ନାଇଁ ଛାଡ଼ବାର୍, ତ ଆଜିର ଭିଡ଼ିଓ ଟିକେ ଭଲେ ବନେଇ ଦେସି, ଛାଡ଼ମା ଭାବଲି। ତ ଏଟା ଆମେ ଫିର୍ ଯାଉଛୁଁ ନେଟ୍ ପାର୍ଲରକେ। ତ ଯେନ୍ ଆଗଲେ ଦିନ ହେଇଥିଲା, ସେଦିନ କାମଟା ନାଇଁ ହେଇଥାଇ, ତ ଆଜି ସେଥିର୍ଲାଗି ଫେର୍ ଆସିଛୁଁ। ଆଉ ଚାଲୁନ୍ ଯିମା ଫେର୍, ଆଜିର୍ ହଉଛେ କି ନାଇଁ ହଉଛେ ସେ କାମଟା। ତ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ବିଲ୍ଡିଂ ମାନେ ଅଛେ, ବହୁତ ହି ଭଲ୍ ଲାଗୁଛେ କୋଏଲନଗରରେ। ତ ଦେଖୁନ୍, ଏଟା ଫେର୍, ଏଟା ସେନ୍କେ ପହଞ୍ଚି ଆସିଥିଲୁନ। ଆଉ ଠିଆ ହେଇଥିଲେ ଏଟା, ସେ କାମଟା ହେଇ ନାଇଁ ପାରିଥାଇ, ତ ସେଟା ଚେକ୍ କରୁଥିଲେ। ଆଉ ଚେକ୍ କରି କରି ଫିର୍ ଆଉ ଥରେ ସେଟା କରୁଥିଲେ, ତ ସେଥିର୍ଲାଗି ମୁଇଁ ଠିଆ ହେଇଥିଲି ଏଟା। ତ ଫ୍ରେଣ୍ଡସ୍ ମାନେ, ଆଉ ଆପଣମାନଙ୍କର ଆଡ଼େ ଥଣ୍ଡା ଲାଗୁଛେ କି? ଆମର୍ ଆଡ଼େ ତ ଥଣ୍ଡା ବହୁତ ଲାଗୁଛେ, ଆଉ ପବନ ବି ବହୁତଟେ ମାରୁଛେ ପୁରା ରାସ୍ତା। ତ ତାର୍ପରେ ଏଇଟା ପୁଅ ଯାଇଥିଲା ଜୁସ୍ ଆନବାର୍ ଲାଗି, ତ ମୁଇଁ ଏଇଟା ବାହାରେ ଟିକେ ଠିଆ ହେଇଥିଲି, ଆଉ ସେ କେନ୍ଟା ନେମି, କେନ୍ଟା ନେମି ହଉଛେ, କେନ୍ ଜୁସ୍ ନେମି, କେନ୍ ଜୁସ୍, ସେ ମତେ ପଚରଉଛେ। ମୁଇଁ କହିଲି, ତତେ ଯେନ୍ଟା ପସନ୍ଦ ଲାଗୁଛେ ସେଟା ନେ କହେଲେ। ଆଉ ସେ ଠିଆ ହେଇଛେ କେନ୍ଟା ନେମି କହିକରି। ତ ତାପରେ ସେ ତାର୍ ତାର୍ ପରେ ଆମେ ଇଟା ସେନୁ ଫିରି କରି ଇଟା ବାଟେ ପଡ଼ଲା ହନୁମାନ ମନ୍ଦିର୍। ଆଉ ଚାଲୁନ୍ ଯିବା, ହେନ୍ତେ ତ ଘରୁ ଆସି ନାଇଁ ହଉଛେ, ଚାଲୁନ୍ ଟିକେ ହନୁମାନ ମନ୍ଦିର୍ ଦର୍ଶନ କରି କରି ଆସ୍ମା। ତ ମୁଇଁ ଇଟା ଭିତରକେ ଢୁକଲି, ଦେଖୁନ୍ ବହୁତ ହି ସୁନ୍ଦର ହେଇଛେ। ଆଉ ସେ ଗଛଟା ପୁରା ଭିତରେ ଅଛେ, ଯେନ୍‌ଥି କି ବହୁତଟେ ମାନସିକ କରି କରି ନଡ଼ିଆ ମାନେ ବାନ୍ଧିଛନ୍। ତ ଦେଖୁନ୍, ଇଟା ମନ୍ଦିରର ସବୁ ସାଇଡ଼୍‌ରେ ଇଟା ଯାଇକରି ଇଟା ନମସ୍କାର କରି ପକଉଛେ। ଆଉ ଦେଖୁନ୍, ଭଗବାନ ମାନେ ସବୁଆଡ଼େ ଇଟା ଅଛନ୍। ଆଉ ବହୁତ ହି ସୁନ୍ଦର ହେଇଛେ ଭିତର ସବୁଆଡ଼େ ପୁରା। ତ ଫ୍ରେଣ୍ଡସ୍ ମାନେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ ଗୁଟେ ନିଶ୍ଚୟ କରବେ, ଠିକ୍ ଅଛେ? ତ ଇଟା ମୁଇଁ ଦୀପ ନଉଛେଁ, ଭୋଗ ଭୁଗା ତ କିଛି ନାଇଁ ଆନି, ବାସ୍ ଦୀପଟେ ନେଇକରି ହେଟା ମୁଇଁ ହନୁମାନଜୀଙ୍କ ପାଖରେ ଏଟା ଦୀପ ଲଗେଇ ଦଉଛେଁ। ଦେଖୁନ୍। ଆଉ ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓକେ ଏନ୍ତେ ଦେଖୁଥିବେ ଆଉ ଭଲ୍ ପାଇବା ଦଉଥିବେ, ଯେନ୍ଥି ଦ୍ୱାରା ମୁଇଁ ଆଗକେ ଆର୍ ବି ଭିଡ଼ିଓ କରବାକେ ଚେଷ୍ଟା କରମି। ଠିକ୍ ଅଛେ, ତ ଦେଖୁନ୍, ଏଟା ଫେର୍ ମୁଇଁ ଦୀପ ଉପ ଜାଲି ସାରଲି। ତାପରେ ପୁଅ ଏଟା, ସେ ବି ପୁଅ ବି ନମସ୍କାର ହେଲା। ତାରପରେ ଏଟା ଚାଲ ଯାଉଁ ଯିମା। ତ ଫ୍ରେଣ୍ଡସ୍ ମାନେ, ଏଟା ପୂଜା ପୂଜି ସରଲା, ଆଉ ଏଟା ଆମେ ଫେର୍ ଆମେ ବାହାରିଲୁ। ତ ଫ୍ରେଣ୍ଡସ୍ ମାନେ, ଇଟା ଆମେ ପହଞ୍ଚି ଆସ୍ଲୁନ ଘରକେ, ଆମର୍ କାମ୍ ସରେଇ କରି। ତ ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗିଛେ, ଠିକ୍ ଅଛେ, ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବେ, ଠିକ୍ ଅଛେ? ଫିର୍ ଭେଟ୍ ହେମା ନୂଆ ଭିଡ଼ିଓ ସାଙ୍ଗେ। ତବ ତକ୍ ଲାଗି ଜୟ ସାଇ ରାମ।